ବହୁତ ଲୋକ୍ କମେଣ୍ଟ କରୁଛନ୍ କି ତମ ୟୁଟ୍ୟୁବ୍‌ର ଫାର୍ଷ୍ଟ ପେମେଣ୍ଟ କେତେ ଟଙ୍କା ଆସ୍ଲା, କେତେ ସବସ୍କ୍ରାଇବ୍ ପୁରା ହେଲା କେ ଆସ୍ଲା ଏବଂ କେତେ ଟଙ୍କା ଆସ୍ଲା ଅଛେ, କେନ୍ତା କଲ ଯେ ୟୁଟ୍ୟୁବ୍‌ର ଫାର୍ଷ୍ଟ ପେମେଣ୍ଟ ଆସ୍ଲା ପଚରଉଛନ୍। ତ ବହୁତ ଲୋକ୍ ପଚରଉଛନ୍, ଜାନି ନାଇଁ ପାରବାର୍। ଭିଡ଼ିଓ ଅପଲୋଡ଼ କରିଛେଁ, ଫେର୍ ବି ସେମାନେ ଦେଖିକିନା ଜାନି ନାଇଁ ପାରବାର୍। ଦେଖ ହେଲା, ମୋର୍ ୟୁଟ୍ୟୁବ୍‌ର ଫାର୍ଷ୍ଟ ପେମେଣ୍ଟ କେତେ ଟଙ୍କା ଆସ୍ଲା ଅଛେ, କେତେ ଦିନ ଲାଗଲା, ସବୁ ହେଲା ମୁଇଁ ସେ ଭିଡ଼ିଓରେ କହିଛେଁ। ତ ଇ ଭିଡ଼ିଓରେ ବି ମୁଇଁ କହିଦଉଛେଁ ଆପଣକେ କେତେ ଟଙ୍କା ଆସ୍ଲା ଅଛେ, ତାର୍ ସାଙ୍ଗେ କେତେ ଦିନ ମକେ ଲାଗଲା, ଆରେ କେତେ ସବସ୍କ୍ରାଇବ୍ ପୁରା ହେଲା କେ ଏନ୍ଟା କି ମୋର୍ ଫାର୍ଷ୍ଟ ପେମେଣ୍ଟ ଆଏଲା ଅଛେ। ତ ଜୁହାର ମା ମାଣିକେଶ୍ୱରୀ, କେନ୍ତା ଅଛନ୍ ସମସ୍ତେ? ନିହାତି ସବୁ ସମସ୍ତେ ଭଲେ ଥିବେ। ଦେଖ ସାଙ୍ଗମାନେ, ମୋର୍ ୟୁଟ୍ୟୁବ୍‌ର ଫାର୍ଷ୍ଟ ପେମେଣ୍ଟ ଜାନଲ କେଁ, ମିନିମମ୍ 2 ମାସ ଆଗରୁ ହିଁ ମୋର୍ ଆଡସେନ୍ସ ଆକାଉଣ୍ଟରେ $100 ଯେନ୍ଟା କି ବନିଥିଲା। ତ ଜାଣିଛ ହେଲା, $100 ଯେନ୍ଟା କି ପୁରଲା ପରେ ଜାନଲ କେଁ, ଯେନ୍ଟା କି ଆକାଉଣ୍ଟକେ ପଇସାଟା ଆସିଥିସି। ତ ସେଟା 2 ମାସ ଆଗରୁ ହିଁ ମୋରଟା ଯେନ୍ଟା କି ପୁରିଥିଲା ଜାନଲ କେଁ। ତ 2 ମାସ ଗଲା ପରେ ଜାନଲ କେଁ ଫାଇନାଲି ମୋର୍ ଯେନ୍ଟା କି ଆକାଉଣ୍ଟକେ ଟଙ୍କା ଆଏଲା। ତ ଭାବୁଥିବ 2 ମାସ କେଁ ଆଜି ମଝିରେ ଗ୍ୟାପ୍ ରହିଲା। ଦେଖ, ମୋର୍ ଆକାଉଣ୍ଟ ଜାନଲ କେଁ, ଯେନ୍ ଆକାଉଣ୍ଟ ମୁଇଁ ଦେଇଥିଲି ୟୁଟ୍ୟୁବ୍‌ରେ ହେଲା, ଯେନ୍ଟା କି ଲଗ୍ଇନ୍ ମାନେ ଲିଙ୍କ୍ କରିଥିଲି, ସେ ଆକାଉଣ୍ଟରେ କିଛି ପ୍ରୋବ୍ଲେମ୍ ଥିଲା। ମାନେ ପ୍ରୋବ୍ଲେମ୍ ମାନେ ଯେନ୍ଟା କି ମୋର୍ ଆକାଉଣ୍ଟ ପୁରା ଲକ୍ ଥିଲା ଜାନଲ କେଁ। ମୋର୍ ଆକାଉଣ୍ଟ ନାଇଁ ଚାଲୁଥି, ପୁରା ଲକ୍ ଥିଲା ଜାନଲ କେଁ। ତ ମୁଇଁ ନାଇଁ ଜାନି ପାରୁଥି କି ମୋର୍ ଆକାଉଣ୍ଟ ଲକ୍ ଅଛେ ବୋଲିକିନା। ତ ମୁଇଁ ଦେଖିଲି କି ଆଡସେନ୍ସ ଆକାଉଣ୍ଟରେ ମିନିମମ୍ ତ $100 ପୁରିଗଲା, ତ ଏବା ନା ଭାବୁଥିଲି। ତ ମାସେ ଦେଖିଲି, 1.5 ମାସ ବି ଦେଖିଲି, ତ ଭାବଲି କି ଆକ୍ଚୁଆଲି କିଛି ନା କିଛି ପ୍ରୋବ୍ଲେମ୍ ଥିବା। ତ ସେଥି ଜାନଲ କେଁ ଯେନ୍ଟା କି ଆମାଉଣ୍ଟଟା ଆସି ନାଇଁ ପାରବାର୍ ଆକାଉଣ୍ଟକେ ବେଲି। ତାପରେ ହେଲା ମୁଇଁ ହେଲା ବ୍ୟାଙ୍କକେ ଗଲି। ବ୍ୟାଙ୍କକେ ଗଲା ବେଲେ ଜାନଲ କେଁ, ବ୍ୟାଙ୍କ ବାଲେ ଯେନ୍ଟା କି ମୋର୍ ଆକାଉଣ୍ଟକେ ଚେକ୍ କଲେ କି ଆକାଉଣ୍ଟ ପୁରା ଲକ୍ ଅଛେ, ଆଉ ପୁରା ଜିରୋ ବାଲାନ୍ସ, 1 ଟଙ୍କା ବି ସେଠି ବାଲାନ୍ସ ନାଇଁ ଥିନା। ତ ସେମାନେ କହିଲେ କି ତମର୍ ବ୍ୟାଙ୍କ ଆକାଉଣ୍ଟ ଲକ୍ ଅଛେ, ସେଥିକାଜେ କୌଣସି ପଇସା ବି ଆସି ନାଇଁ ପାରବା, ଯଦି ଆସବାକେ ଥିବା ତାହେଲେ ବେଲେ ସେମାନେ। ତାହେଲେ କେନ୍ତାରେ ଅନଲକ୍ କରି ହେବା ବେଲେ ସେମାନେ କହିଲେ କି ତମେ ପ୍ରଥମେ KYC ଗୋଟେ କର, KYC କର, ଆଧାର ଦିଅ, KYC କର, ତାପରେ ତମର ଏଇ ଆକାଉଣ୍ଟରେ ମିନିମମ୍ 2ରୁ 25,000 ଟଙ୍କା ରଖ, ହେଲା, 2500, ସରି, 2500 ଟଙ୍କା ରଖ ବେଲେ ହେଲା, 2000 ରଖ ବା 2500 ଟଙ୍କା ରଖ ବେଲେ ସେମାନେ। ତ ସେମାନେ ହେନ୍ତା ବେଲେ, ତାପରେ ଇ ଯେନ୍ 2500 ନି ଥିବା କେଁ, ଇ 2500 ତମର୍ ଆକାଉଣ୍ଟ ନାଇଁ ଥିବା ନା, 2500 ତମର୍ ନାଇଁ ଉଠାବ ବେଲେ ସେମାନେ। ତ ଠିକ୍ ଅଛେ ବେଲି ଜାନଲ କେଁ, ସେଦିନ ମୁଇଁ KYC ଆରେ ଯେନ୍ଟା କି ଇଟା ନାଇଁ କରି ଜାନଲ କେଁ, ତ ଘରକେ ପଲେଇ ଆସଲି, କେଁ ଯେ କି ମୋର୍ ପାଖେ ଆଧାର କାର୍ଡ଼ ବି ଧରିକି ନାଇଁ ଯାଇଥି, ବା ସେଦିନ ମୁଇଁ ଯାଇଥିଲି ବ୍ୟାଙ୍କ ନେ ଯେ, ସେଦିନ ପଇସା ଧରିକି ମୁଇଁ ବ୍ୟାଙ୍କକେ ନାଇଁ ଯାଇଥି ହେଲା। ତ ଆସଲି ଘରକେ ଏଲି ଜାନଲ କେଁ, ଆରକ ଦିନ ଯେନ୍ଟା କି ପଇସା ଧରଲି, ଆର୍ ଯେନ୍ଟା କି ଯାହା ବି ଡକୁମେଣ୍ଟ କହିଥିଲେ, ସେ ଧରିକିନା ବ୍ୟାଙ୍କକେ ଗଲି। ତ ବ୍ୟାଙ୍କକେ ଗଲାକେ KYC ମଧ୍ୟ କମ୍ପ୍ଲିଟ୍ କରିଦେଲି, ମାନେ KYC କଲି, ଡିପୋଜିଟ୍ ବି କଲି 2500 ଟଙ୍କା ହେଲା। ତାପରେ ଘରକେ ଏଲି। ତାପରେ ହେଲା 15 ଦିନ ପୁରା ଗଲା ଜାନଲ କେଁ, ଯେନ୍ଟା କି ମୋର୍ 15ରୁ 20 ଦିନ ପାଖାପାଖି ଗଲା ଜାନଲ କେଁ, ମାନେ 2 ମାସ ଆଗରୁ ହିଁ ଜାନଲ କେଁ ମୋର୍ ଆଡସେନ୍ସ ଆକାଉଣ୍ଟରେ $100 ପୁରି ହିଁ ଥିଲା ଜାନଲ କେଁ, ପୁରି ଥିଲା। ତାପରେ ଆରେ ମାନେ 15 ଦିନ, 20 ଦିନର ଯେନ୍ଟା କି ମୁଇଁ ଭିଡ଼ିଓ ଅପଲୋଡ଼ କରିଥିଲି, short video, long video upload କରିଥିଲି ଜାନଲ କେଁ। ତାପରେ ସେଥିରେ ଭିଡ଼ିଓର ଯେନ୍ଟା କି ଡଲାର ଯେନ୍ଟା ବନିଥିଲା ଜାନଲ କେଁ, ତାହା ମଧ୍ୟ ଅଧିକା ଟିକେ ହେଇକି ଜାନଲ କେଁ, ଯେନ୍ଟା କି ପୁଣି ଜମା ହେଇଥିଲା। ତ ହେଲା ତାପରେ ଯେନ୍ଟା କି ମୁଇଁ KYC କଲି, KYC କଲା ବେଲେ ଜାନଲ କେଁ ଯେନ୍ଟା କି ଆମାଉଣ୍ଟ ଜାନଲ କେଁ ବଚେଲା, ମୋର୍ ଆକାଉଣ୍ଟ ନେ ପଡ଼ଲା ଜାନଲ କେଁ। ତ ମୁଇଁ କହିଛେଁ ସେ ଭିଡ଼ିଓରେ କି କେତେ ଟଙ୍କା ଆସିଥିଲା ଜାନଲ କେଁ। ତ ସେଟା ମୁଇଁ ସେ ଭିଡ଼ିଓରେ ମୁଇଁ କହିଛେଁ, ପଇସା ମଧ୍ୟ ମୁଇଁ ଦେଖେଇ ଦେଇଛେଁ ହେଲା କି କେତେ ଟଙ୍କା ଆସିଛେ ବୋଲିକିନା। ତମେ ଜାଣିପାରିଥିବ ସେ ଭିଡ଼ିଓ ଯଦି ଦେଖିଛ। ଯଦି ସେ ଭିଡ଼ିଓ ନି ଦେଖବାର୍ ତା ବେଲେ ଯାହ ଆରେ ଇ ଚ୍ୟାନେଲ୍ ନେ ହିଁ ଅଛେ, ଦେଖ ଭିଡ଼ିଓକେ, ଜାଣିପାରବ କେତେ ଟଙ୍କା ଆସିଥିଲା, କେତେ ଦିନ ଲାଗିଥିଲା। ତମେ ମାନେ ଭାବୁଥିବ କି ଯେନ୍ଟା କି ଭିଡ଼ିଓ ବି ତ କମ୍ ଅଛେ ଏବଂ ତମର ସବସ୍କ୍ରାଇବର ବି ତ କମ୍ ଅଛେ, କେନ୍ତା ତମେ ପାଇଲ? ଦେଖ, ମୋର୍ ଗୋଟିଏ ଭିଡ଼ିଓ ହିଁ ଜାନଲ କେଁ 1,48,000 ଭ୍ୟୁଜ୍ ଜିତଲା ଜାନଲ କେଁ। ତ ସେ ଗୋଟିଏ ଭିଡ଼ିଓରେ ହିଁ ଜାନଲ କେଁ ଅଧା ଡଲାର ମୋରଟା ବନିଥିଲା ଜାନଲ କେଁ। ବାକି ଯାହା ବି ମୁଇଁ ଭିଡ଼ିଓ ଅପଲୋଡ଼ କରିଥିଲି, ତ ସେଥିରୁ ମିଶିକି ଜାନଲ କେଁ, ସବୁ ଡଲାର ମିଶିକି ଜାନଲ କେଁ ହେତିକି ଡଲାର ହେଇଥିଲା। ତ ମୁଇଁ ବହୁତ ସାରା ଭିଡ଼ିଓ ଜାନଲ କେଁ ଡିଲିଟ୍ କରିଦେଲି, କିଛି ଏନ୍ତା ପ୍ରୋବ୍ଲେମ୍ ଯୋଗୁଁ ଜାନଲ କେଁ ମୁଇଁ ବାକି ଭିଡ଼ିଓ ମାନକେ ଡିଲିଟ୍ କରବାକେ ପଡ଼ଲା ଜାନଲ କେଁ। ତ ନାଇଁ ହେଲେ ସେ ଭିଡ଼ିଓ ବି ଜାନଲ ଥିତା ଜାନଲ କେଁ। ଅଧା ଭିଡ଼ିଓକେ ପ୍ରାଇଭେଟ୍ କରିଦେଲି, ଆର୍ ଅଧା ଭିଡ଼ିଓକେ ମୁଇଁ ଡିଲିଟ୍ ମଧ୍ୟ କରିଦେଲି। ତ ସବୁଥିରେ ଭିଡ଼ିଓ ଜାନଲ କେଁ ମିଶିକିନା ଜାନଲ କେଁ ଯେତେ ବି ଡଲାର ବନିଥିଲା, ସେ ଡଲାର ମିଶିକି ଜାନଲ କେଁ 2 ମାସ ଆଗରୁ ଜାନଲ କେଁ $100 ପୁରିଥିଲା। ତାପରେ ଜାନଲ କେଁ 2 ମାସ ଗଲା ପରେ ଜାନଲ କେଁ ଯାହା ବି 25 ଦିନ ଭିଡ଼ିଓରେ ଯେନ୍ଟା କି ଡଲାର ମାନେ ହେଲା ଜାନଲ କେଁ, ତ ସେ ଡଲାର ମିଶିକି ଜାନଲ କେଁ ମୋର୍ ଯେନ୍ଟା କି ଆକାଉଣ୍ଟକେ ପଇସାଟା ଆସଲା। ଦେଖ, ସେ ଭିଡ଼ିଓରେ ମୁଇଁ ସବୁ କିଛି କହିଛେଁ କି କେତେ ଟଙ୍କା ଆସଲା ବୋଲିକିନା, ଆରେ ଯାହା ବି ପ୍ରୋସିଜିଂ ଥିଲା ଜାନଲ କେଁ ଆମାଉଣ୍ଟ ଆବାଟା ତାହା ମଧ୍ୟ କହିଛେଁ। ତ ସେ ଭିଡ଼ିଓକେ ଦେଖ, ସବୁ କିଛି ଜାଣିପାରବ, ନିଜେ ମଧ୍ୟ ଭିଡ଼ିଓ ବନେଇକିନା ଅପଲୋଡ଼ କର, ଇନକମ୍ କରିପାରବ, ଆଚ୍ଛା ଖାସା ଅର୍ନିଂ କରିପାରବ ଜାନଲ କେଁ। ତ ଆଗ ଭିଡ଼ିଓ ବନାଟା ଶୁରୁଆତ ତ କର ହେଲା, ଶୁରୁଆତ କର, ବନା ହଁ। ଆପେ ଆପେ ଜାନଲ କେଁ ମନିଟାଇଜେସନ୍ ବି ତମେ କରିପାରବ। ଗୋଟେ ଭିଡ଼ିଓ ଯଦି ଭାଇରାଲ୍ ହେଇଗଲା ଜାନଲ କେଁ, ତାପରେ ତମେ ବି ଅର୍ନିଂ କରିପାରବ। ତ ତ ସେ ଭିଡ଼ିଓକେ ଦେଖଲା ଲେଖା ସବୁ କିଛି ସେ ଭିଡ଼ିଓରେ ମୁଇଁ କହିଦେଇଛେଁ ହେଲା। ତ ଏଇ ଭିଡ଼ିଓକେ ମୁଇଁ ରଖୁଛେଁ ହେଲା। ଭିଡ଼ିଓଟା ଭଲ୍ ଲାଗିଥିଲେ ଭିଡ଼ିଓକେ ଲାଇକ୍ କରିଦେବ, ଅନ୍ୟମାନକେ ସେୟାର କରବ, ଯେମାନେ ବି ଭିଡ଼ିଓ ବନାଇବାକୁ ଚାହୁଁଛନ୍ ସେମାନେ ମଧ୍ୟ ମୋଟିଭେଟ୍ ହେଇକିନା ଭିଡ଼ିଓ ବନେଇ ପାରବେ। ଆଉ କମେଣ୍ଟରେ ନିହାତି କମେଣ୍ଟ କର ଭିଡ଼ିଓ କେନ୍ତା ଲାଗଲା ହେଲା। ସବସ୍କ୍ରାଇବ୍ ବି କରିଦେବ ଯଦି ସବସ୍କ୍ରାଇବ୍ ନାଇଁ କଲା।